ଦେଖୁନ୍, ସୂତା ଶାଢ଼ୀ ଘିନବେ, ପାଟ ଶାଢ଼ୀ ଘିନା ନାଇଁ ଲାଗେ, ମାନେ ସେ ପାଟ ଶାଢ଼ୀର ଚମକ ଇଥି ରହୁଛେ। ଦେଖିପାରୁଛନ୍, ପୁରା ଦୁକାନ, ଶୋରୁମ, ମଲ୍ ଲେଖେ କଲେକ୍ସନ ଘରେ ମିଲୁଛେ। ଦେଖୁନ୍, ଇଟା ଟିକେ ଅଲଗ ହିସାବେ କାମ ହେଇଛେ, ଛଅ ଧଡ଼ିର ପୁରାପୁରି ପ୍ରିମିୟମ କଲେକ୍ସନ। ଦେଖୁନ୍, ଦେଖୁନ୍, ପୁରା ପାଟ ଲେଖେ ଥୁଇ ହଉଛେ, ପାଟ ଘିନବାକେ ନାଇଁ ପଡ଼େ। ଦେଖୁନ୍, ଫୁଲ ବଡି ଗୁଟେ କଲେକ୍ସନ ଆପଣମାନେ ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ଇ ଭେରାଇଟି ଡବଲ ସପ୍ତା ପଡ଼ିଛେ, ଦେଖିପାରୁଛନ୍। ଦାମ ଆପଣମାନେ ଅନ୍ଦାଜା ଲଗେଇ ନେଇଥିବେ କେତେ ମହଙ୍ଗା ହେଇଥିବା। ଆଜି ଆମେ ଦେଖମା ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ନାନୀ, ଜୁହାର। ତ ଆପଣମାନେ କେନ୍ତା ସହଜେ ପହଞ୍ଚି ପାରବେ, ନାନୀକର ଘର କେନ୍ ଠାନେ ଅଛେ, ମୁଇଁ ଆପଣମାନଙ୍କୁ ଟିକେ ବାଟଘାଟ ଭଲସେ ଦେଖେଇ ଦଉଛେ, ଆପଣମାନେ ଜାନି ପାରବେ। ଦେଖୁନ୍, ବର୍ତ୍ତମାନ ମୁଇଁ ସମ୍ବଲପୁରର ଫେମସ ସମଲେଇ ମନ୍ଦିର ସାମନାରେ ଅଛେ। ତ ଆପଣମାନଙ୍କୁ ଇହାଦେ ପୁରା ସେ ନାନୀକର ଘରକେ ମୁଇଁ ନେଇକିରି ଯିମି, ଆପଣମାନଙ୍କୁ ବିଲକୁଲ ବି ଅସୁବିଧା ନାଇଁ ହୁଏ। ଫାଇନାଲି ମୁଇଁ ସେ ଠାନକେ ପହଞ୍ଚି ଯାଇଛେ। ଆଉ ନାନୀକର ଘର ସାମନାରେ ଦେଖୁନ୍, ଗୁଟେ ମନ୍ଦିରଟେ ଅଛେ, ସେଟା ଶିବ ମନ୍ଦିର ଅଛେ। ଆଉ ନାନୀକର ଘରକେ ଲାଗିକରି ଦେଖୁନ୍, ଇନେ ଗୁଟେ ରେଷ୍ଟୁରାଣ୍ଟ ଅଛେ, ନିମନ୍ତ୍ରଣ ରେଷ୍ଟୁରାଣ୍ଟ। ଇ ରେଷ୍ଟୁରାଣ୍ଟକେ ଲାଗିକରି ନାନୀକର ଘର ଅଛେ। ଇଟା ସେ ଘର୍ ଏ। ଆପଣଙ୍କୁ ତାଙ୍କର ବ୍ୟାନର ବି ଦେଖେଇ ଦଉଛେ, ଆପଣମାନେ ଜାନି ପାରବେ। ଆଏ ଦେଖୁନ୍, ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍, ତାଙ୍କର ବାଟମୁହୁଁକେ ବି ନେଇକିରି ଯାଉଛେ ଆପଣମାନଙ୍କୁ, ଆପଣମାନେ ଜାନି ପାରବେ। ଆରେ, ଇଟା ତାଙ୍କର ଘର୍ ଏ। ଦେଖୁନ୍, ନାନୀଙ୍କର ନୂଆ ନୂଆ କଲେକ୍ସନ ଆଉ ଷ୍ଟକ୍ ବି ବହୁତ ମାତ୍ରାରେ ଭରି ହେଇଛେ, ଆପଣମାନେ ଦେଖିପାରୁଛନ୍। ଆପଣମାନଙ୍କର ବହୁତ ସାରା ସପୋର୍ଟରୁ ଇ ସବୁ ସମ୍ଭବ ହେଇପାରିଛେ। ଆଜି ଇ ଭିଡିଓରେ ଖାସ୍ କାଣା ରହେବା? ଖାସ୍ ରହେବା। ଅଲଗା ଅଲଗା ଡିଜାଇନର ଦେଖାମା। ଆଚ୍ଛା, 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 ଆଚ୍ଛା। କମର ବି ଦେଖାମା, ବେଶୀର ବି ଦେଖାମା। କମରଟା ବେଶୀ ନାଇଁ, ଦେଖୁନ୍, ଖାଲି ଅଛେ ଇନୁ, ହେଲା, 700ରୁ 800ର ବି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା 700ର ଅଛେ। ଇଟା 700ର। ଇଟା 700ର କଲେକ୍ସନ ମାନେ ଅଛେ। ଇଟା 700ର, ଇଟା 1200ର ଅଛେ। ଇଟା 1200ର। ହଁ, ଇଟା ବ୍ଲାଉଜ ପିସ୍ ବାଲା ଅଛେ, ହଁ। ଯେନ୍ଟା ମାଛ ବର୍ଡରର। ମାଛ ବର୍ଡର। ହଁ, ଇଟା କଲର ଅପସନରେ ବହୁତଟେ ଆସିଯିବା। ଆସିଯିବା। ଯାହାକି ଯେନ୍ଟା ନେବାର ଅଛେ, ବହୁତଟେ ଅଛେ। ଇଟା 1800ରେ ଆସବା। ଇଟା 1700ରେ ଆସବା। ନାନୀ, ଉଞ୍ଚା ଦାମ ଷ୍ଟାର୍ଟ କରମା କି ଲୋ ଷ୍ଟାର୍ଟ କରମା? ଲୋରୁ ଷ୍ଟାର୍ଟ କର। ଚଲୋ ଫିର ଠିକ୍ ହେ। ଇ ସବୁ ଯୁଡ଼ି ଯୁଡ଼ି ମିଲବା ତ? ହଁ। କାହେଁ ଯେ ସବୁ ବିହା ଲଗନ ମାନେ ଅଛେ। ହଁ। ସମସ୍ତେ ଯୁଡ଼ି ଯୁଡ଼ି ନେବେ। ଏଇଟା ଦେଖୁନ୍, ଥାନ ଉପରେ ଆସବା। ଷ୍ଟାର୍ଟିଂରେ ଥାନ? ହଁ, ଥାନ ଉପରେ ଆସବା। ଏଇଟା ଦେଖୁନ୍, ଏଇଟା 2300ରେ ଆସବା। ଆଚ୍ଛା, 2300ରେ। ନାନୀ, ମୁଇଁ ଏତ୍କି ଦିନ ଭିଡିଓ ହେଲାନ, ସାଙ୍ଗେ କଲିନ ଭିଡିଓ, ଲେକିନ୍ ଆପଣଙ୍କର ନାଁଟା ମୁଇଁ ନାଇଁ ଜାନି ପାରଲି। ମୋର୍ ନାଁ ହଉଛେ ଭୂମି ମିହିର। ଆଚ୍ଛା, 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 ଆଚ୍ଛା। ଦେଖୁନ୍ ନାନୀ, ଇଟାର ଦାମଟା କିଲୋ କରବେ? 2300। 2300 ଟଙ୍କା। ହଁ, ଏଟା କଲର ଅପସନରେ ଏଇଟା ମାନେ ଆସିଯିବା। ସବୁ ଯୁଡ଼ା ଯୁଡ଼ା ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। 2300? 2300। ଦେଖୁନ୍, ଦୁଇଟା କଲରରେ ଆସୁଛେ। ଆଉ ଗୋଟେ ଦେଖୁନ୍। ଗୋଟେ ଆସବା ଦେଖୁନ୍, ହାଫ ହାଫରେ। ଦେଖୁନ୍, ହାଫ ହାଫରେ ବହୁତ ସୁନ୍ଦର ଡିଜାଇନ ଉପରେ ଦେଖଉଛନ୍। ଏଟା ଦେଖୁନ୍ ଆଞ୍ଚଲଟା। ବଢିଆ। ଦେଖୁନ୍। ଫୁଲ ବଡି। ନାନୀ, ଟାଇମ ଚେଞ୍ଜ କଲେ ନା କେନ୍ତା? ନାଇଁ, ଟାଇମ ହେଇ ଟାଇମରେ ଅଛେ। ସକାଳ 9ରୁ ଇହାଦେ ବେଲବୁଡ଼ାର? ହଁ, 9 ବଜେ ତକ୍। 9 ବଜେ ତକ୍। ହଁ। ୱାଓ, 12 ଘଣ୍ଟା। ଜଲଦି ଆସବେ ବେଲେ ବି ଆମେ, ଆମର ସବୁବେଲେ ଖୁଲା ଅଛି। ଆଚ୍ଛା, ସୁବିଧା ଦେଇ ପାରବେ। ହଁ, ସୁବିଧା ଦେଇ ପାରବେ। ଘରେ ଅଛେ, ସେଥିର୍ ଲାଗି ବୋଲିକରି ଆସଲା। ଚଲୁଛେ ବୋଲ। ଚଲୁଛେ। ଏଇଟା ଦେଖୁନ୍ ଆଞ୍ଚଲଟା। ଏଇଟା ହଉଛି ଫୁଲ। ଦେଖୁନ୍। ତ ଏଇଟା ବି 2300ରେ। 2300। ହଁ। ସମସ୍ତେ ତ ନାନୀ ଅପଡେଟ କଲେନ, ଶିପିଂ ଚାର୍ଜେସକେ ନେଇକରି ଆପଣ କିଛି ଅପଡେଟ କଲେନ? ଶିପିଂ ଚାର୍ଜ ନଉଛୁ ଆଜ୍ଞା। ଆଚ୍ଛା, ଏଥର କେତେ ରଖିଛନ୍? ସେଇଟା 50 ଟଙ୍କା। ଆଚ୍ଛା, ସବୁ ଶାଢ଼ୀରେ କି କିଛି? ସବୁ ଶାଢ଼ୀରେ। ସବୁ ଶାଢ଼ୀରେ 50 ଟଙ୍କା ଲାଗବା। ହଁ। ଆଚ୍ଛା, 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 ଠିକ୍। ଦେଖୁନ୍। ଆଞ୍ଚଲଟା। ଏଇଟା ହଉଛି ଫୁଲ। ଏଇଟା ବି ହାଫ ହାଫ ହିସାବରେ ହେବା ନାଇଁ? ହଁ, ହାଫ ହାଫରେ। ଏଇଟା 2500ରେ। 2500। ଦେଖିପାରୁଛନ୍, ସପ୍ଟା ବି ପଡ଼ିଛେ ଆଉ ଝୁଟି କାମ ବି ରହୁଛେ। ନେକ୍ସଟ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲଟା। ଏଇଟା ଫୁଲ। ଆଚ୍ଛା, ଦେଖୁନ୍। ଏଇଟା 2600ରେ ଆସବା। 2600 ଟଙ୍କା। ତ ନାନୀ, ଇ ସବୁ ପୁରା ଲମ୍ବ ଉଷାର ହେବା ତ? ହଁ, ଲମ୍ବା ଉଷାର ହେବା। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଚ୍ଛା, ମଠା କଲରରେ ଆଞ୍ଚଲଟା। ହଁ। ଏଇଟା ଫୁଲ ବଡି। ଦେଖୁନ୍, ଖଇରିଆ କଲର। 2800। ହଁ। ଦେଖୁନ୍ ଡିଜାଇନ, ଆପଣମାନେ ସବୁ କଲେକ୍ସନ ଭଲ ଭାବେ ଦେଖି ପାରୁଛନ୍। ଏଇଟା ଦେଖୁନ୍ ଆଞ୍ଚଲ ଆସବା। ଏଇଟା ହଉଛି ଫୁଲ ବଡି। ଫୁଲ ବଡି। ଦେଖୁନ୍, ଆପଣମାନଙ୍କୁ ବହୁତ ବଢିଆ ଲାଗବା। ଏଇଟା 2700। ଠିକ୍, 2700 ଆପଣମାନଙ୍କୁ ପଡ଼ବା। ଏଇଟା ଡବଲ ବର୍ଡରରେ ଦେଖୁନ୍। ଆଚ୍ଛା, ଡବଲ ବର୍ଡରରେ କଲେକ୍ସନ ଦେଖୁନ୍। ଏଇଟା ଆଞ୍ଚଲ। ଖାସ୍ ସମ୍ବଲପୁର ଆପଣମାନେ ହୋଲସେଲ ଘରୁ କଲେକ୍ସନ ଦେଖୁଛନ୍। ଏଇଟା ବି 2700ରେ ଆସବା। ଦେଖୁନ୍, ଡବଲ ଧଡ଼ି କଲେକ୍ସନ 2700 ରେଞ୍ଜରେ ଆସୁଛି, ନୂଆ ପ୍ୟାଟର୍ନ ପଡ଼ିଛେ। ୱାଓ, ଇ ଶାଢ଼ୀର ବୁନେଇ ଆଉ କାଁ ବୋଲସନ୍ ଯେ ଡିଜାଇନ ବହୁତ ସୁନ୍ଦର ହେଇଛେ, ଦେଖବାକେ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍। ଏଇଟା ବି 2700ରେ ଆସବା। ଦେଖୁନ୍, ଆପଣମାନେ ନେବେ, 2700 ରେଞ୍ଜରେ ପାଇ ଯିବେ। ଆମର ସାଙ୍ଗେ ଯୁଡ଼ି ହେଇଥନ୍। ଦେଖୁନ୍ ଇ ଶାଢ଼ୀ। ଏଇଟା ଆଞ୍ଚଲଟା। ଏଇଟା ଫୁଲ ବଡି। ଫୁଲ ବଡିଟା ନାଇଁ, ଦେଖୁନ୍। ବଢ଼ିଆ ଲାଗଲା। 2700ରେ। 2700। ଦେଖୁନ୍, ହାଫ ସପ୍ଟା ପଡ଼ିଛେ। ଆରେ ବାହ, ଇ ଶାଢ଼ୀରେ ତ ପୁରା ମହଙ୍ଗା ଶାଢ଼ୀ ଲେଖେ କାମ ହେଇଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍ ଆଞ୍ଚଲ। ତ ଇଟା ରହେବା ଆମର ଲାଗି। ଏଇଟା ବି 2700ରେ। 2700 ଟଙ୍କା। ତ ନାନୀ, ପଦେ ପଚରାମି ବୋଲଛେଁ। ହଁ। ଆଜି ଯେନ୍ ଶାଢ଼ୀଟା ବ୍ୟବହାର କରିଛନ୍, ଇ ଶାଢ଼ୀଟା ମିଲବା କି କେନ୍ତା? ରେଟ୍ ଉଟା କେନ୍ତା ରହୁଛେ? ଏଇଟା ବହୁତ ପୁରୁଣା ଶାଢ଼ୀ। ଆଚ୍ଛା, ଆଚ୍ଛା, ପୁରୁଣା ଶାଢ଼ୀ ହେ। ଇ ବାଗୋ ଦେଖିଲେ ତ କାଲି ଘିନିଛ ବାଗିର ଲାଗୁଛେ। ବହୁତ ପୁରୁଣା ଶାଢ଼ୀ। ବହୁତ ପୁରୁଣା ଶାଢ଼ୀ ହେ। ଏବେ ମିଲୁଛେ କି ନାଇଁ, ମୁଇଁ କହି ନାଇଁ। କହି ବି ନାଇଁ ପାରନ୍। ହଁ। ତ ସମ୍ବଲପୁରୀର ହେଟା ହିଁ କ୍ୱାଲିଟି ହେ। ଥରେ ଘିନଲା ବାଦ କେତେ ବରଷ ବ୍ୟବହାର କରବେ ଯେ ତାର ସୀମା ନାଇଁ ନ। ଏଇଟା ବି 2700ରେ ଆସେ। ଦେଖୁନ୍, 2700 ଟଙ୍କା। ଆରେ ବାହ, ନୂଆ ନୂଆ ଡିଜାଇନରେ ନୂଆ ନୂଆ କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍, ବ୍ଲୁରେ ରେଡ୍, ଆଉ ଟିକେ ଟଚ୍ ଅପ୍ ଦିଆ ହେଇଛେ ୟେଲୋର। ଏଇଟା ଆସବା 3100ରେ। 3100। ଦେଖୁନ୍, ମିଲନ କାମ ମାନେ ପଡ଼ିଛେ, 3100 ଲାଗବା। ଇ ଶାଢ଼ୀ ତ ବନେ ସୁନ୍ଦର ଲାଗଲା। ଦେଖୁନ୍, ଲାଇଟ୍ କଲରରେ ଅଛେ। ଡବଲ ବର୍ଡର ଆସବା। ଡବଲ ବର୍ଡର। ଦେଖୁନ୍, ଫୁଲ ବଜେଟରେ ଡବଲ ବର୍ଡର କଲେକ୍ସନ। ତ ଆପଣମାନେ ବିହାର লগନ ଲାଗି 2900ରେ ଆସବା। ଘିନବାକେ ଚାହୁଁଛନ୍, ଆସୁନ୍। କେତେ ବୋଇଲାନି? 2900। 2900 ଲାଗବା। ହଁ। ଦେଖୁନ୍, ଆରେ ବାହ, ଏଟା ସିଙ୍ଗଲ ଧଡ଼ି ରହେବା। ହଁ, ଏଟା ସିଙ୍ଗଲ ଧଡ଼ି। ଦେଖୁନ୍, ସିଙ୍ଗଲ ଧଡ଼ି ରହେବା। ବଢ଼ିଆ, ଆମେ ତାର ବଡି ସାଇଡଟା ବି ଦେଖିଦେମା। ଏଟା ଫୁଲ ବଡି। ଫୁଲ ବଡି, ନାଇଁ କେଁ? ହଁ। ଏଟା ବି 2900ରେ ଆସବା। 2900 ଟଙ୍କା। ଏଟା ଗୋଟେ ହାଫ ହାଫ। ଆରେ ବାହ, ନୂଆ ଡିଜାଇନ। ଦେଖୁନ୍, ପୁରା ନୂଆ ଡିଜାଇନ ଦେଖୁନ୍, ସାନ ଶାଢ଼ୀ ଗୋଟେ ନୂଆ ଡିଜାଇନରେ ଦେଖବାକେ ମିଲଲା। ସବୁ ଶାଢ଼ୀ ନୁ ପୁରାପୁରି ଭିନ୍ନ ହେ। ଦେଖୁନ୍। ଏଟା 3000 ଟଙ୍କାରେ। 3000 ଟଙ୍କା ପଡ଼ବା। ଶାଢ଼ୀକେ ଫୁଲ ଫୋକସ କରାହଉଛେ, ଆପଣମାନେ ଭଲସେ ଦେଖୁନ୍, ଆଉ ସାଙ୍ଗେ ସାଙ୍ଗେ ନାନୀକୁ ଅର୍ଡର ଦଉନ୍। ଏଟା ଦେଖୁନ୍। ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡି। ଏ ଦେଖୁନ୍, ଟିକେ ଉଷାର ଉଷାର ଧଡ଼ି ପଡ଼ିଛେ। ଏଟା ବି ରହେବା, ନାନୀ? ଏଟା 2900 ଟଙ୍କାରେ। 2000 900। ନାନୀ, ଇ ଶାଢ଼ୀ 2900? ହଁ, ଏଟା 2900। ଆଚ୍ଛା, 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 ଆଚ୍ଛା। ଏଟା ବି ଡବଲ ବର୍ଡର ଅଛେ। ଦେଖୁନ୍, କଲେକ୍ସନ। ଆଞ୍ଚଲଟା, ଚକ୍ର ଆଞ୍ଚଲ। ଚକ୍ର ଆଞ୍ଚଲ। ଶାଢ଼ୀ ଲେଖେ ଆଞ୍ଚଲ ଅଛେ। ଦେଖୁନ୍। ୱାଓ। ଏଟା ବି ବଢ଼ିଆ ଲାଗବା ଆପଣଙ୍କୁ। ଏଟା 3100ରେ ଆସେ। ଆଚ୍ଛା, 3100 ଟଙ୍କା। ତ ନାନୀ, ବିହା লগନ ମାନେ କେତନି କେତେ ଅଛେ, ଆମର ଲାଗି ଅଫର ଡିସକାଉଣ୍ଟ କିଛି ନାଇଁ ରହେ? ଆପଣଙ୍କର ଗୁଟେ ହେଇଯାଉ କିଛି। ଅଫର ଡିସକାଉଣ୍ଟ ତ ହେନ୍ତା କିଛି ନାଇଁ ଦେବା, ବାକି ବହୁତ କମ ରେଟରେ ଦଉଛୁ। ଆଚ୍ଛା, ମାନେ ଅଫର ଡିସକାଉଣ୍ଟ ନାଇଁ ଲାଗେ? ହଁ, ନାଇଁ ଲାଗେ। ଦେଖୁନ୍। କହେବାର୍ ଲାଗି ନାଇଁ ପଡ଼େ। ହଁ, ଦେଖୁନ୍। କଷ୍ଟମର ଘରକେ ଆସବେ ବେଲେ ଆପେ ଆପେ ବୁଝି। ତ ନାନୀଙ୍କର କଥା ଆପଣମାନେ ବୁଝି ପାରୁଛନ୍, ଇଶାରା ହିଁ କାଫି ହେ। ଆପଣମାନେ ଘରକେ ଆସୁନ୍। ଏଟା ଦେଖୁନ୍। ବଡି ସାଇଡଟା ଦେଖିଦେମା। ନାନୀ, ଉଲ୍ଟେଇ ଦେବେ ବଡି ପାର୍ଟଟା। ହଁ। ଦେଖୁନ୍। ଏଟା, ଆଚ୍ଛା। 3000 ଟଙ୍କାରେ ଆସବା। 3000 ଟଙ୍କା। ଆମେ ଦେଖମା ଏନ୍ତି ଗୁଟେ ଗୁଟେ କରି ଖାସ୍ ଖାସ୍ ଡିଜାଇନ ଉପରେ କଲେକ୍ସନ। ଦେଖୁନ୍, ଆପଣଙ୍କୁ ଇଟା ବ୍ଲାକ୍ ନାନୀ ଇଟା? କଫି। ଆଚ୍ଛା, କଫି ହେ। ହଁ, କଫି କଲର। କାହେଲେ ଯେ ବିହାଘରିଆ ଲୋକନ ମାନକୁ ବ୍ଲାକ୍‌ଟା ଟିକେ ପସନ୍ଦ ନାଇଁ କରବାର୍। ହଁ, ଏଟା 2800ରେ ଆସବା। 2800 ଟଙ୍କା। ଦେଖୁନ୍, କେତେ ସୁନ୍ଦର କାମ ଦିଆ ହେଇଛେ। ପୁରା ବାଛି ବାଛି ଆନୁଛନ୍ କଲେକ୍ସନ, ଆପଣମାନଙ୍କୁ ବାଛବାକେ ନାଇଁ ପଡ଼େ। ଦେଖୁନ୍ ସାର୍, ଆପଣମାନେ ନେବେ। ଆଚ୍ଛା, ତ ଇଟା କେତେରେ ଛାଡ଼ବେ ନାନୀ? ଏଟା 3000 ଟଙ୍କାରେ ଆସବା। 3000 ଟଙ୍କା। ଦେଖୁନ୍, କମ୍ କମ୍ ଦାମରେ ବହୁତ ସୁନ୍ଦର ସୁନ୍ଦର ଭେରାଇଟି ଦେଖବାକେ ମିଲୁଛେ। ଆରେ ବାହ! ଆଚ୍ଛା, ଦେଖୁନ୍, ସବୁ ଶାଢ଼ୀର ଡିଜାଇନ ଅଲଗ ଅଲଗ। ହଁ। ଏଟା 3100ରେ ଆସବା। ଆଚ୍ଛା, ଦେଖୁନ୍, 3100 ଟଙ୍କା। ତ ନାନୀ, ଯେନ୍ ରେଟ୍ କହୁଛନ୍, ସେଟା ପଦେ ଥି କ୍ଲିୟର କରୁଛନ୍ କି ଆଉ କିଛି କମ୍ ବେଶୀ ହେଇଯିବା? ନାଇଁ, କମ୍ ବେଶୀ ନାଇଁ। ପୁରା ଫାଇନାଲ କରୁଛନ୍? ଯିଏ ବିହାଘର ଲାଗି ବହୁତ ହିସାବେ ନଉଛନ୍, କିଛି କିଛି କମ୍ କରିକି ଦଉଛନ୍। ଆଚ୍ଛା, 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 କହେବାକେ ନାଇଁ ପଡ଼େ। ହଁ, କହେବାର୍ ଲାଗି ନାଇଁ। ଦେଖୁନ୍। ଏଟା ଦେଖୁନ୍, ତାର ଆଞ୍ଚଲ। ଦେଖି ପାରୁଛନ୍, ସର୍ ସର୍ ଡିଜାଇନରେ ବହୁତ ସୁନ୍ଦର କଲେକ୍ସନଟେ ଦେଖେଇଛନ୍। ଦେଖୁନ୍, ଭଲସେ ଦେଖବେ ତ ଜାନବେ ଶାଢ଼ୀର, ମାନେ କେତେ ସୁନ୍ଦର ବୁନା ହେଇଛେ, ପିନ୍ଧବେ ତ ଆହୁରି ସୁନ୍ଦର ଲାଗବା। ଏଟା 3200ରେ ଆସବା। 3200। ଦେଖବାକେ ଯେତ୍କି ସୁନ୍ଦର, ବ୍ୟବହାର କରବେ ଆହୁରି ସୁନ୍ଦର ଲାଗବା। ଦେଖଲେ, ଏଥର ଦେଖୁନ୍ ଆଉ ଗୁଟେ ଭେରାଇଟି। ଇତାର ଧଡ଼ି ଟିକେ ଛୋଟ ଛୋଟ ରହୁଛେ। ହଁ। ଦେଖୁନ୍। ଛୋଟ ଛୋଟ। ଆରେ ଦେଖୁନ୍ ଡିଜାଇନ। ଫୁଲ ବଡି। ଇଟା ଆମକୁ ଦିଲାବେ? 2900ରେ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। 2900 ଲାଗବା। ଦେଖୁନ୍, କମ୍ କମ୍ ଦାମରେ ବହୁତ ସୁନ୍ଦର ସୁନ୍ଦର ଭେରାଇଟି ମାନେ ଆସୁଛେ। ୱାଓ। ଦେଖୁନ୍, ଫୁଲ ବଡିଟା ପାଖୁ ଦେଖୁନ୍। ଆଉ ଇଟା ଛାଡ଼ବେ ନାନୀ ମାର୍କେଟରେ? 2700ରେ। 2700 ଟଙ୍କା। ଦେଖୁନ୍, ଆପଣମାନଙ୍କର ଫେଭରେଟ କଲର ପିଙ୍କ ଆଉ ବ୍ଲୁ କଲରରେ। ତ ନାନୀ, ଇଟା କେତେ ପଡ଼ବା? ଏଟା ବି 2900ରେ। ତ ମୁଇଁ ଆପଣମାନଙ୍କୁ ଷ୍ଟାର୍ଟିଂରେ ହିଁ ନାନୀଙ୍କର ଫୁଲ ଆଡ୍ରେସ ଦେଖେଇ ଦେଇଛେ। ଆପଣମାନେ ଆସିପାରବେ। ଇଟା 2700। ହଁ। ବଢ଼ିଆ। ଦେଖୁନ୍। ଆରେ ବାହ, ଇଟା ସେ ଜିନା ପାଟ ଲେଖେ କାମ ହେଇଛେ, ଦେଖୁନ୍। ହଁ। କି ଜିନା ପାଟ ଡିଜାଇନରେ ହି ଆଏ ଯେ କି ଏନେ? ଜିନା ପାଟ ହି ଆଏ, ଜିନା ପାଟ ହି ଆଏ। ଆଚ୍ଛା, ବଡି ସାଇଡଟା ଦେଖମା। ଦେଖୁନ୍, ବହୁତ ସୁନ୍ଦର କଲର ଉପରେ ପୁରା ପାଟ ଡିଜାଇନ ଦିଆ ହେଇଛେ। ଏଟା 2800ରେ ଆସେ। ଆରେ ବାହ, 2800 ଟଙ୍କାରେ। ଯାହାକୁ ନେବାର ଅଛି ଜଲଦି ଜଲଦି ନେଇ ଯାଉନ୍। ପାଟ ଡିଜାଇନରେ କଲେକ୍ସନଟେ ହେଇଛେ। ଦେଖୁନ୍ ଇ ଶାଢ଼ୀ। ଆଞ୍ଚଲ। ଏଟା ହଉଛି ଫୁଲ ବଡି। ଫୁଲ ବଡିରେ ନାଇଁ କି? ପୁରା ଦେଖୁନ୍, ଗାର ଘିଚଲା ଲେଖେ ଡିଜାଇନ ରହୁଛେ, ଆଉ କପଡ଼ା ପୁରା କାଗଜ। ଏଟା ବି 2800ରେ। 2800 ଲାଗବା। ଆରେ ବାହ, ଦେଖୁନ୍, ପୁରା ହେଭି ହେଭି ଡିଜାଇନ ସମ୍ବଲପୁରୀ ଶାଢ଼ୀ, ପୁରା ଲୋ ରେଞ୍ଜର ଶାଢ଼ୀ ମାନକୁ ଦିଆ ହେଇଛେ। ଦେଖୁନ୍, ଫୁଲ ବଡି। ଏଟା 3000 ଟଙ୍କାରେ। 3000 ଟଙ୍କା। ଦେଖୁନ୍, ଫୁଲ ଫୋକସ କରା ହଉଛେ, ଆପଣମାନେ ଭଲସେ ଦେଖି ପାରବେ, ଜାନି ପାରବେ, ସେଥିର୍ଲାଗି ଫୁଲ ଫୋକସ କରା ହଉଛେ। ଦେଖୁନ୍ ଆଞ୍ଚଲଟା। ଆଚ୍ଛା, ଆଚ୍ଛା, ଦେଖୁନ୍, ସମସ୍ତଙ୍କୁ ମାନବା ଇ କଲେକ୍ସନ, ନୀଲି ଧଡ଼ି ରହୁଛେ। ଇଟା ରହବା ଆମର ଲାଗି ଏଟା 2800। 2800 ଟଙ୍କା। ଏଥର ଆମେ ଆଉ ଟିକେ ନୂଆ ଭେରାଇଟି ଦେଖମା। ଦେଖୁନ୍, ଟିକେ ଅପର ପ୍ରାଇସ୍ ପଡ଼ବା ଆପଣମାନକୁ। ବାକି ବ୍ଲାଉଜ ପିସ୍ ଆସବା। କିଛି ବ୍ଲାଉଜ ପିସ୍ ଆସବା। ହଁ। ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସବା। ମହଙ୍ଗା ମାନେ ଏତେ ମହଙ୍ଗା ନୁହେଁ ଯେ ଆପଣମାନେ ଘିନି ନାଇଁ ପାରନ୍, ଆରାମ ସେ ଆପଣମାନେ ସାର ସାର ଘିନି ପାରବେ। ଦେଖୁନ୍। ମେହେନ୍ଦି କଲର। ମେହେନ୍ଦିରେ ଲାଲ, ପୁରା କମ୍ବିନେସନ ଆଉ ପ୍ୟାଟର୍ନ ଦେଖି ପାରଲେ। ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ଆସିଯିବା। ଆଉ ଇଟା ଆମକୁ କେତେରେ ଯୁଗାବେ? 3800ରେ ଆସବା। 3800 ଟଙ୍କା। ନେକ୍ସଟ ଦେଖୁନ୍, ପୁରା ଟାଇଟ୍ ବୁନା କଲେକ୍ସନ। ଆଉ ଇତାର କାମ ବି ଆପଣଙ୍କୁ ଡିଟେଲ ହିସାବେ ଦେଖେଇଦେମି, ଆପଣମାନେ ଆରାମ ସେ ଘିନି ପାରବେ। ଦେଖୁନ୍ ଭେରାଇଟି। ତାର ଆଞ୍ଚଲ। ବଡି ସାଇଡଟା ଦେଖିଦେମା ପାଖୁ। ଆଚ୍ଛା, ଇଟା କେତେରେ ଛାଡ଼ବେ? ଏଟା ବି 3800ରେ। 3800 ଟଙ୍କା। ତ ଦେଖୁନ୍, ସିଜନ ଆସୁଛେ, ତ ସିଜନ ହିସାବେ ଯାହା ଡିମାଣ୍ଡ ଅଛେ, ସେ ହିସାବେ ଆଜି କଲେକ୍ସନ ଦେଖମା ପୁରା ଲୋ ରେଞ୍ଜରେ। ଦେଖୁନ୍, ଡବଲ ଧଡ଼ି କଲେକ୍ସନ। ଆପଣମାନେ ନିଜେ ବି ବ୍ୟବହାର କରିପାରବେ, କାହାକେ ଗିଫ୍ଟ ବି ଦେଇ ପାରବେ। ଏଟା 4000 ଟଙ୍କା। 4000 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆରେ ବାପ ରେ ବାପ, ଇ ଶାଢ଼ୀର ବଡିର କାମ ଆପଣମାନେ ଦେଖବେ, ପହେଲା ମୁହଁଟା ଦେଖିନୁନ୍, ଏତ୍କିରି ଚମକ, ଏତ୍କିରି ସାଇନିଂ ରହୁଛେ କହେଲେ ମୁସ୍କିଲ ହେ। ପହେଲା ଧଡ଼ି ବାନ୍ଧ ଦେଖୁନ୍, ଧଡ଼ିର ବାନ୍ଧରେ ଯେନ୍ତା କାମ ରହୁଛେ, ବଡି ବାନ୍ଧରେ ବି ପୁରା ସେମ୍ ହେନ୍ତି କାମ ରହୁଛେ। ଦେଖଲେ? ଆଞ୍ଚଲଟା। ଆଚ୍ଛା, ଇଟା ଆମକୁ ପଡ଼ବା? ଏଟା 4800। 4800 ଟଙ୍କା। ଆରେ ବାହ, ଦେଖୁନ୍, ପୁରା ହ୍ୱାଇଟ୍, ଲାଇଟ୍ ପିଙ୍କରେ ବହୁତ ସୁନ୍ଦର ଲାଇଟ୍ ଆଣ୍ଡ ଡିପ୍ କଲରରେ ଅଛେ। ଦେଖୁନ୍, ଯେନ୍ଟା କି ଆପଣମାନଙ୍କର ଡିମାଣ୍ଡ ଥିଲା କମେଣ୍ଟରେ, କମେଣ୍ଟ ସେକ୍ସନରେ କମେଣ୍ଟ ଥିଲା କି କିଛି ହ୍ୱାଇଟ୍ ଉପରେ କଲେକ୍ସନ ଆନୁନ୍, ବଟ୍ ଇଟା ପିଓରଲି ହ୍ୱାଇଟ୍ ନୁହେଁ। ଦେଖୁନ୍। ନାନୀ, ଇଟା ଆମକୁ କେତେରେ ମିଲବା ଇଟା? ଏଟା 5000 ଟଙ୍କା। 5000 ଟଙ୍କା, ନାଇଁ କେଁ? ଠିକ୍, ଦେଖିପାରୁଛନ୍, ଲକ୍ଷ୍ମୀ ପାଦ ଚିହ୍ନ ମାନେ ବି ପଡ଼ିଛେ। ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର ପ୍ୟାଟର୍ନରେ, ବହୁତ ସୁନ୍ଦର କଲେକ୍ସନ। ଇତାର ବଡି ସାଇଡ୍ ଦେଖୁନ୍, ସପ୍ଟା ପଡ଼ିଛେ। ତ ଇଥି ବ୍ଲାଉଜ ପିସ୍ ତ ନାଇଁ ଆସେ ବୋଧେ? ନାଇଁ, ଏଥିରେ ବ୍ଲାଉଜ ପିସ୍ ଆସୁଛି। ଇଥି ନାଇଁ ଆସେ, ନାଇଁ କେଁ? ଆସୁଛି। ଆସୁଛି? ହଁ, ଆଚ୍ଛା। ବ୍ଲାଉଜ ପିସ୍ ବି ଅଛି ଏଥିରେ। ଅଛେ ତ? ହଁ। ଇଟା କେତେ ପଡ଼ବା ଇଟା? ଏଟା ଆସବା 4500 ଆସବା। ଠିକ୍, 4500 ଟଙ୍କା। ତ ଭିଡିଓକେ ଲାଷ୍ଟ ତକ୍ ଆପଣମାନେ ନାଇଁ ଦେଖିଲେ ଜାନି ନାଇଁ ପାରନ୍, ନାନୀ ଘରେ କେନ୍ତା କେନ୍ତା କଲେକ୍ସନ ମାନେ ରଖିଛନ୍। ତ ସମସ୍ତଙ୍କୁ ମୋର୍ ଅନୁରୋଧ ହେ, ଭିଡିଓକେ ଲାଷ୍ଟ ପଟିଆ ତକ୍ ଦେଖୁନ୍, ଯାହା ନୂଆ କଲେକ୍ସନ ଅଛେ ସବୁ ଜାନି ପାରବେ। ଲକ୍ଷ୍ମୀ ପାଦ ଚିହ୍ନରେ ମୁହଁଟା ରହୁଛେ, ଆଉ ଲକ୍ଷ୍ମୀ ପାଦ ଚିହ୍ନରେ ବଡିଟା ବି ରହୁଛେ। ଆଚ୍ଛା, ବହୁତ ଖାସ୍ କଲେକ୍ସନଟା ଦେଖାଲେ। ଏଟା 4800ରେ ଆସୁଛି। ଦେଖୁନ୍, 4800 ଆପଣଙ୍କୁ ଲାଗବା। ଆର୍ ଦେଖୁନ୍, ଆପଣମାନଙ୍କର ସବୁଠାନୁ ଫେଭରେଟ୍ କଲେକ୍ସନ ଭିତରୁ ଗୁଟେ ନାନୀ ଘରେ ଦେଖେଇଛନ୍। ବହୁତ ହାଇ କ୍ୱାଲିଟିରେ ଇ ଶାଢ଼ୀ ଅଛେ। ଆପଣମାନେ ଧଡ଼ିକେ ଦେଖୁନ୍, ବଡିଟା ଦେଖି ସାରିଲେନ, ମୁହଁଟା ଦେଖୁନ୍। ଆଚ୍ଛା, ନାନୀ, ଇତାର ଦାମଟା ଆମକୁ ପୁରା ସଠିକ୍ ଲଗୁନ୍, କେତେ କହୁଛନ୍? ଏଟା 4800। ୱାଓ, 4800 ଟଙ୍କା। ତ ଦେଖୁନ୍, ଇ ସବୁ କଲେକ୍ସନ ଲିମିଟେଡ୍ ଅଛେ, ଯାହାକୁ ଯେନ୍ଟା ଭଲ୍ ଲାଗୁଛେ ଟିକେ ଜଲଦି ଜଲଦି ନେବାକେ ଚେଷ୍ଟା କରବେ। ଦେଖୁନ୍, ଇ ଭେରାଇଟି ସେ ଆଙ୍କସି ଡିଜାଇନ ରହୁଛେ। ଦେଖୁନ୍, କୁଠି ଭିତରେ ସପ୍ଟା ଝୁଟି ପଡ଼ିଛେ, କାମ ଦେଖବାକେ ପୁରାପୁରି ହେଭି ହେଇଛେ। ଦାମ କେତେ ପଡ଼ବା ଆମେ ନାନୀ କୋନୁ ଜାନମା। ବାକି ଶାଢ଼ୀ ଦେଖବାକେ ବହୁତ ହେଭି ହେଇଛେ, କାମ କେତନି କେତେ ହେଇଛେ। ଦେଖୁନ୍, କଲର ବାଲା ଧଡ଼ି ଦେଖୁଛନ୍, ସେଟା ପାଟ ଆପଣମାନେ ନାଇଁ ଭାବବେ, ସୂତା ଏ। ଏଟା ଆସବା 5300ରେ। 5300 ଟଙ୍କା। ନେକ୍ସଟ ଦେଖୁନ୍, ତ ଆପଣମାନେ ମୋର୍ ଚ୍ୟାନେଲରେ ସବୁବେଲେ ଏନ୍ତି ନୂଆ ନୂଆ କଲେକ୍ସନ ଦେଖବାକେ ଚାହୁଁଛନ୍, ନୂଆ ନୂଆ ଶାଢ଼ୀ ଘିନବାକେ ଚାହୁଁଛନ୍, ଯଦି ଆପଣମାନେ ଏବ୍ ତକ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରି, ତ ସବସ୍କ୍ରାଇବ୍ କରୁନ୍। ମୁଇଁ ଯାହା ନୂଆ କଲେକ୍ସନ ଆନମି, ସବୁଠାନୁ ଆପଣମାନେ ପହଲା ଦେଖି ପାରବେ ଆର୍ ଘିନି ପାରବେ। ନାନୀ, ଇତାର ଦାମଟା ପୁରାପୁରି ପଦେ ଥି ଛିଡ଼ୁନ୍, କେତେ କହୁଛନ୍? ଏଟା 4800 ଆସେ। 4800 ଟଙ୍କା। ଦେଖୁନ୍, ପରଭା ଶାଢ଼ୀ ମସ୍ତ କଲରରେ ଦେଖାଲେ, ନୀଲିରେ ଶାଗୁଆ। ଆଗରୁ ଆମେ ଅନେକ କଲରରେ ଦେଖିଛୁଁ, ହେଲେ ନାନୀ ଘରେ ଦେଖିଛୁଁ ନୀଲିରେ ଶାଗୁଆ ପରଭା ଶାଢ଼ୀ। ଦେଖୁନ୍, ଆପଣମାନଙ୍କର ପୁରା ଫେଭରେଟ କଲେକ୍ସନ ଭିତରୁ ଗୁଟେ ନାନୀ ଘରେ ଦେଖେଇଛନ୍। ଦେଖୁନ୍, କେତେ ସୁନ୍ଦର ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ନାନୀ, ଇତାର ଦାମ ତ ପୁରାପୁରି ଖାସ୍ ହେବାର କଥା। ଏଟା 5000 ଟଙ୍କାରେ ଆସେ। 5000। ଦେଖୁନ୍, ଆପଣମାନେ ନେବେ, 5000 ଟଙ୍କା ଲାଗ୍ବା। ଆଉ ଦେଖୁନ୍। ଏ ଡବଲ ବର୍ଡରର କଲେକ୍ସନ। ଡବଲ ବର୍ଡରର କଲେକ୍ସନ ନି କେଁ? ହଁ। ଦେଖୁନ୍, ସବୁଦିନ ମୁଇଁ ଅପଡେଟ୍ ଦଉଛେଁ, ସବୁଠାନେ ସବୁ ବେପାରୀ ଆଜ୍ଞା ଘରକେ ଯାଉଛେଁ, ଲେକିନ୍ ଡବଲ ଧଡ଼ିର ଏନ୍ତା କଲେକ୍ସନଟେ ନାଇଁ ଦେଖିଥାଇ। ଆଏଜ୍ ଇଟା ଗୁଟେ ନୂଆ ଭେରାଇଟି ଦେଖବାକେ ମିଲଲା ଡବଲ ଧଡ଼ି ଉପରେ। କାମ ତ ଯେନ୍ ହିସାବେ ହେଇଛେ କହେଲେ ମୁସ୍କିଲ ହେ, ଅନ୍ଦାଜ ଲଗାବାଟା ଟିକେ ମତେ ଅସୁବିଧା ହଉଛେ। ନାନୀ କନୁ ଆମେ ସିଧା ହିସାବେ ଜାନମା କେତେ କହୁଛନ୍ ଯେ। ଏଟା 6000 ଟଙ୍କାରେ ଆସେ। ଆଚ୍ଛା, ବଢ଼ିଆ। ଦେଖୁନ୍, ଭଲ୍ ରେଟ୍‌ଟେ ଲଗେଇଛନ୍, ଡବଲ ଧଡ଼ି ପୁରା ହେଭି ୱାର୍କ ଉପରେ ହେଇଛେ। ଦେଖୁନ୍, ପୁରା ଡିଜାଇନର କଲେକ୍ସନ, ମାଛ ଡିଜାଇନରେ ଡବଲ ଧଡ଼ି ପଡ଼ିଛେ, ଦେଖି ପାରୁଛନ୍, ପୁରା ଡିଜାଇନର କଲେକ୍ସନ। ପୁରା ଆଞ୍ଚଲ ଅଛି। ଦେଖୁନ୍, ସୂତା ଶାଢ଼ୀ ଘିନବେ, ପାଟ ଶାଢ଼ୀ ଘିନା ନାଇଁ ଲାଗେ, ମାନେ ସେ ପାଟ ଶାଢ଼ୀର ଚମକ ଇଥି ରହୁଛେ। ଏଟା 6100 ଟଙ୍କାରେ ଅଛି। ଆଚ୍ଛା, ଆଚ୍ଛା, 100 ଟଙ୍କା ଏତକା ଦେଲେ ଇ ଡିଜାଇନର ଶାଢ଼ୀ ମିଲିଯିବା, ନାଇଁ କେଁ? ହଁ। ଦେଖୁନ୍, 6100 ଆପଣଙ୍କୁ ଲାଗ୍ବା। ୱାଓ! ଏଟା ବି ଡବଲ ବର୍ଡରର ଅଛି। ଦେଖୁନ୍, ଡବଲ ବର୍ଡରର ଭେରାଇଟି। ଦେଖୁନ୍, ଦେଖି ପାରୁଛନ୍ କି ଗୁଟା ଗୁଟା ଡିଜାଇନ ପୁରା ଥୁଇ ନେଇଛନ୍, ଏତ୍କି ସଫା କାମ ହେଇଛେ। ଆରେ ବାହ, ଡାର୍କ କଫିରେ କଫିରେ ରାମା। ରାମା ଗ୍ରୀନ। ଦେଖୁନ୍, କାମ ପୁରା ଏକ ନମ୍ବର ହେଇଛେ, ପୁରା ସଫା ସଫା କଲେକ୍ସନ। ଏଟାରେ ଆଉ ଗୋଟେ କଲର ଅପସନ। ଇ ଡିଜାଇନରେ ଆଉ ଗୋଟେ କଲର ବାହାରିବା। ଦେଖୁନ୍, ଗୁଟେ ଡିଜାଇନରେ ଦୁଇଟା କଲର ବାହାରୁଛେ। ଆପଣଙ୍କୁ ରାମା ଗ୍ରୀନ ଭଲ ଲାଗୁଛେ, ରାମା ଗ୍ରୀନ ନେଇଯାଉନ୍, ଆଉ ଅରେଞ୍ଜ କଲର ବାଲା ଭଲ ଲାଗୁଛେ, ଅରେଞ୍ଜ କଲର ବାଲା ନେଇଯାଉନ୍। ଆଚ୍ଛା, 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 ବହୁତ ସୁନ୍ଦର, ବହୁତ ସୁନ୍ଦର କାମ ହେଇଛେ। ଶାଢ଼ୀକେ ଡିଟେଲରେ ନାଇଁ ଦେଖଲେ ବିଲକୁଲ ବି ଜଣା ନାଇଁ ପଡ଼ବାର। ତ ଆପଣମାନେ ଶାଢ଼ୀକେ ଭଲସେ ଦେଖି ପାରଲେ ଆଉ ଦାମ ବି ଜାନଲେ। ଇଟା 6000 ଲାଗ୍ବା। ଆଚ୍ଛା, ଇଟା 6000 ଲାଗ୍ବା। ମୁଇଁ ଭାବୁଥିଲି 6100 ଲାଗ୍ବା କେଁ। ଦେଖୁନ୍, ୱାହ, ଡାର୍କ କଫି ସାଙ୍ଗେ ଲାଲ, ବହୁତ ସୁନ୍ଦର, ଦେଖୁନ୍, ମାନୁଛେ। ଦେଖି ପାରୁଛନ୍, ପୁରା କେତେ ବଡ଼ ବଡ଼ ବାନ୍ଧ ଦେଇଛନ୍, ଆପଣମାନେ ଦେଖି ପାରୁଛନ୍। ଯେତ୍କି ବଡ଼ ଡିଜାଇନ, ସେତ୍କି ଅଧିକା ଦାମ। ଆପଣମାନେ ଜାନିଛନ୍, ଇଟା ଟିକେ କଷ୍ଟଲି ରହେବା। ନାଇଁ, 6000 ଟଙ୍କା। ଆଚ୍ଛା, ଇଟା ବି ହେଇ ସେମ୍ ରେଞ୍ଜ ରହେବା। ମାନେ ଦେଖୁନ୍, ଅନ୍ଦାଜ ଲଗାବାଟା ବେଲେ ବେଲେ ଭୁଲ ହେଇଯାଉଛେ। ଇଟା ଦେଖୁନ୍, ଇ ଧଡ଼ି ଦେଖୁନ୍ କେନ୍ତା ରହୁଛେ, ଅରେଞ୍ଜରେ ନୀଲି। ଇତାର ବି ପୁରା କାମ ଭଲସେ ଦେଖିଦେମା। ଡବଲ ଧଡ଼ି ଉପରେ ଗୁଟେ ଲେଟେଷ୍ଟ ଭେରାଇଟି ଦେଖେଇଛନ୍। ଦେଖୁନ୍, ଡବଲ ଧଡ଼ି ଉପରେ ଲେଟେଷ୍ଟ ଭେରାଇଟି, ବଢ଼ିଆ ଲାଗଲା। ଏଟା ବି 6000 ଟଙ୍କା। 6000 ଟଙ୍କା ରହେବା। ଦେଖୁନ୍। ଏ ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଆସବା, ନାଇଁ କେଁ? ଆଚ୍ଛା। ଏ ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଆଉ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଆସୁଛେ। ତ ସବୁ କିଛି ଡିଟେଲ ଭାବେ ଦେଖୁନ୍, ଆଉ ସାଙ୍ଗେ ସାଙ୍ଗେ ଅର୍ଡର ଦଉନ୍, ନମ୍ବର ଦିଆ ହେଇଛେ। ଘରକେ ଆସିକି ନେବାକେ ଚାହୁଁଛନ୍ ତ ଆଡ୍ରେସ ବି ଦିଆ ହେଇଛେ। 6500 ଆସବା। 6500 ଟଙ୍କା। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଆସବା। ବୋଇତ ଡିଜାଇନରେ କଲେକ୍ସନ ଦେଖୁନ୍, ଛଅ ଧଡ଼ି ପଡ଼ିଛେ, ଇଥି ବ୍ଲାଉଜ ପିସ୍ ୱାର୍କ ରହେବା। ଏଟା ବ୍ଲାଉଜ ପିସ୍‌ରେ ୱାର୍କ। ୱାର୍କ ରହେବା, ସବୁ ଡିଜାଇନର କଲେକ୍ସନ ଦେଖୁନ୍। ଏଟା ଦେଖୁନ୍, ୱାର୍କ। ଦେଖି ପାରୁଛନ୍, ପୁରା ଦୁକାନ ସୋରୁମ ମଲ୍ ଲେଖେ କଲେକ୍ସନ ଘରେ ମିଲୁଛେ। ଏଟା 7000? 6500। 6500 ଟଙ୍କା। ଆଚ୍ଛା, ଆଚ୍ଛା, ବିଶ୍ୱାସ ନାଇଁ ହେବାର, ଏତ୍କି ଚିପ୍ ରେଟ୍ ରହୁଛେ। ଦେଖୁନ୍, ଇଟା ଟିକେ ଅଲଗ ହିସାବେ କାମ ହେଇଛେ, ଛଅ ଧଡ଼ିର ପୁରାପୁରି ପ୍ରିମିୟମ କଲେକ୍ସନ ଦେଖୁନ୍। ଆଞ୍ଚଲଟା, ଇଟା ବଡିଟା ନାଇଁ କେଁ? ହଁ, ଏଟା 6500 ଏଇଟା। ଆରେ ବାହ, ଦେଖୁନ୍, କିଛି ଦିନ ଆଗରୁ ଆପଣମାନେ ଭିଡିଓ ଦେଖିଥିବେ, ଜାନିଥିବେ, ଛଅ ଧଡ଼ି ବାଲା କଲେକ୍ସନ 7000 ଟଙ୍କା ରହୁଥିଲା। ହେଲେ ବର୍ତ୍ତମାନ ହିସାବେ ଦେଖିଲେ 500 ଟଙ୍କା ଲେସ୍ ହେଇଯାଇଛେ, ଡ୍ରପ୍ ହେଇଯାଇଛେ। ଦେଖୁନ୍। ଏଟା ଫୁଲ୍ ବଡିଟା ଆସବା। ଏ ଦେଖୁନ୍, ଇଟା ବି ହେଇ ସମାନ ରହେବା। 6500। 6500 ଟଙ୍କା। ଆରେ ବାହ, ଇ ଶାଢ଼ୀର କଲର ଖାସ କରି ବହୁତ ବଢ଼ିଆ ଲାଗଲା। ଦେଖୁନ୍, ପୁରାପୁରି ଡିଫରେଣ୍ଟ କଲରରେ ଗୁଟେ କଲେକ୍ସନ ହେଇଛେ। ଆଉ ଦେଖି ପାରୁଛନ୍, ମିଡିଲ ପାର୍ଟରେ କେତେ ବଡ଼ ବଡ଼ ଡବଲ ଡବଲ ନର୍ତ୍ତକୀ ରହୁଛେ। ଦେଖୁନ୍, ପୁରା ପାଟ ଲେଖେ ଥୁଇ ହଉଛେ, ପାଟ ଘିନବାକେ ନାଇଁ ପଡ଼େ। ଏଟା ଅଛି ଫୁଲ୍ ବଡି। ଦେଖୁନ୍, ଫୁଲ୍ ବଡି। ଆଚ୍ଛା। ଏଟା 7000 ଟଙ୍କାରେ ଆସବା। ଇଟା 7000 ରହେବା, ନାଇଁ କେଁ? ହଁ। ଠିକ୍ ହେ, ଠିକ୍ ହେ। ତ ଦାମ ଜାନବାର ଥି ଆମର କନଫ୍ୟୁଜନ ନାଇଁ ରହେବାର କଥା। ଦେଖୁନ୍, ଇଟା ଆଠ ଧଡ଼ି ବାଲା କଲେକ୍ସନ। ଆଗରୁ ଦେଖିଲେ ଛଅ ଧଡ଼ି, ଇଟା ଦେଖୁନ୍ ଆଠ ଧଡ଼ି ବାଲା କଲେକ୍ସନ। ଦେଖିପାରୁଛନ୍ କେତେ ସୁନ୍ଦର ହେଇଛେ। ଆଚ୍ଛା। 6800ରେ ଆସବା। ବଢ଼ିଆ, ବଢ଼ିଆ। ଦେଖୁନ୍, ପୁରା ରିଜନେବଲ ପ୍ରାଇସ୍, 6800 ରହେବା। ଦେଖୁନ୍, ଇ ଭେରାଇଟି ପୁରା ମଲ୍ଟି କଲର, ଡିଜାଇନ ବି ପୁରା ହେଭି ହେଇଛେ। ଦେଖୁନ୍, ପୁରା ପାଖୁ ଶାଢ଼ୀ ପୁରା ଡିଟେଲରେ ଦେଖବେ ତ ଆପଣମାନେ ଜାନି ପାରବେ କାମ କେନ୍ତା ରହୁଛି। ଏଟା 7000 ଟଙ୍କାରେ ଆସବା। ଏଟା 7000 ଟଙ୍କା। ଦେଖୁନ୍, ୱାଓ, ଇଟା ପିଓର ବ୍ଲାକ୍ ବୋଧେ ଇଟା, ନାଇଁ? ବ୍ଲାକ୍। ବ୍ଲାକ୍‌ରେ ଅରେଞ୍ଜ, ନାଇଁ କି? ଅରେଞ୍ଜରେ ବ୍ଲାକ୍ ଅଛି। ଫୁଲ୍ ଗର୍ଜିୟସ୍ ଲାଗୁଛେ। ଦେଖୁନ୍। ଆଚ୍ଛା, ଆଞ୍ଚଲଟା ଡାର୍କ କଫି ରହୁଛି, ନାଇଁ? ନାଇଁ, ବ୍ଲାକ୍। ବ୍ଲାକ୍? ଆଚ୍ଛା, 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 ଆଚ୍ଛା। ଇଟା ଆମର ଲାଗି ରହେବା 7000 ଟଙ୍କା। ଦେଖୁନ୍, ଇ କଲେକ୍ସନ। ସିଙ୍ଗଲ ଧଡ଼ି ସପ୍ଟାରେ। ଦେଖୁନ୍, ରୁଦ୍ରାକ୍ଷ ଡିଜାଇନ ରହୁଛେ। ତ ଏନ୍ତା ଏନ୍ତା କଲେକ୍ସନ ବାହାରିବା ମାନେ କହବାଟା ମୁସ୍କିଲ ହେ। 6500। ନାନୀ, 6500? ସିଙ୍ଗଲ ଧଡ଼ି ସପ୍ଟା ବାଲା? ହଁ। ଦେଖୁନ୍, 7500ରୁ 6500, 1000 ଟଙ୍କା ଡିସକାଉଣ୍ଟରେ ସିଙ୍ଗଲ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ। ଆରେ ୱାହ, ଦେଖୁନ୍। ବନେ ଖାସ୍ କଲେକ୍ସନଟେ ଦେଖାଲେ, ସପ୍ଟା ଦେଖୁନ୍ କେନ୍ କିସମେ ପଡ଼ିଛେ ଧଡ଼ି ବାନ୍ଧରେ। ଆରେ ୱାହ, ଦେଖୁନ୍, ପାଟ ପିନ୍ଧଲା ଲେଖେଁ ଆପଣମାନକୁ ଲାଗବା। ଦେଖୁନ୍, ଚମକ ମସ୍ତ ଅଛେ। 7500। ୱାଓ, 7500 ଟଙ୍କା। ଆରେ ୱାହ, ରାମା ଗ୍ରୀନ ନୀଲି, ଦେଖୁନ୍, ଛଟା ଧଡ଼ି ପଡ଼ିଛେ, ପୁରାପୁରି ହେଭି କଲେକ୍ସନ ହେଇଛେ, ଡିଜାଇନର କଲେକ୍ସନ ହେ। ଦେଖୁନ୍, ସାଇନିଂ ବାଲା ମୁହଁ। ଆଚ୍ଛା। ଫୁଲ ବଡି। 7500 ଟଙ୍କା। ଗୁଟେ କଲେକ୍ସନ ଆପଣମାନେ ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ଇ ଭେରାଇଟି ଡବଲ ସପ୍ଟା ପଡ଼ିଛେ, ଦେଖି ପାରୁଛନ୍। ଦାମ ଆପଣମାନେ ଅନ୍ଦାଜା ଲଗେଇ ନେଇଥିବେ କେତେ ମହଙ୍ଗା ହେଇଥିବା। ବାକି ଆପଣଙ୍କୁ ମୁଇଁ କନଫର୍ମ କରିଦେମି କେତେ ଟଙ୍କା ପଡ଼ବା, ପୁରା ସଠିକ ଦାମ ଆପଣମାନେ ଜାନି ପାରବେ। 7500 ଟଙ୍କା ଆପଣମାନଙ୍କୁ ଲାଗବା। ଆରେ ୱାହ, ଚଉଡ଼ା ବର୍ଡରରେ ଦେଖି ପାରୁଛନ୍ କଲେକ୍ସନ। ଆରେ ରେ ରେ, ପୁରାପୁରି ହତରଙ୍ଗୀ ଷ୍ଟାଇଲରେ କାମ ହେଇଛେ। ଦେଖୁନ୍, ଇଟା ସବୁ ଲତା ଫୁଲ ମାନେ ଆଏ, ଆପଣମାନେ ଭାବୁଥିବେ ମୟୂରୀ ଆଏ, ବଟ୍ ସେଟା ମୟୂରୀ ନୁହେଁ। ଧଡ଼ିଟା ଦେଖୁନ୍ କେତେ ଖାସ୍ ହେଇଛି, ମସ୍ତ ଲାଗଲା। 7000 ଟଙ୍କା। ଦେଖୁନ୍, ମିଲନ ଉପରେ ନାଇଁ କେଁ? ଦେଖୁନ୍, ପିଓର ମିଲନ କଲେକ୍ସନ। ଇଥି ତ ବ୍ଲାଉଜ ପିସ୍ ଆଇବା ଲେଖେନ୍ ଲାଗୁଛି ନାନୀ? ଏଥିରେ ବ୍ଲାଉଜ ପିସ୍ ଅଛି। ଅଛେ ନାଇଁ କେଁ? ଦେଖୁନ୍ ଆପଣମାନେ, ଆଉ ଦେଖିଦେବେ। ଆଏ ଦେଖୁନ୍, ଆପଣମାନେ ବିଶ୍ୱାସ ନାଇଁ କଲେ ବି ସତ୍ ହେ, ପିଓର ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଦେଖୁନ୍, ଇନ୍ତା କଲେକ୍ସନ ପାଇବାକେ ଚାହୁଁଛନ୍, ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ ଷ୍ଟୋରକେ ଆସୁନ୍, ପାଇଯିବେ। 7500 ଟଙ୍କା। ଆରେ ୱାହ, କେନ୍ କିସମେ ସପ୍ଟା ପଡ଼ିଛେ ଆପଣମାନେ ଦେଖୁନ୍। ଆପଣମାନଙ୍କର ଲାଗି ପୁରାପୁରି ନୂଆ କଲେକ୍ସନ ହେ, ପୁରା ନୂଆ। ଦେଖୁନ୍, ଜୁହ୍ନା କଲେକ୍ସନ ଦେଖି ଦେଖି ଆପଣମାନେ ବୋର୍ ହେଇଯାଇଥିବେ, ପୁରା ନୂଆ କଲେକ୍ସନ ଦେଖୁନ୍ ଆଉ ବ୍ୟବହାର କରୁନ୍। ଏଟା 8800 ଟଙ୍କା। 8800 ଟଙ୍କା। ଆରେ ୱାହ, ଦେଖୁନ୍, ପୁରା କାଗଜ ଲେଖେ ପାଲିଶ କଲେକ୍ସନ। ଧଡ଼ିର ସୂତା ଦେଖି ପାରୁଛନ୍, ପୁରା ଦବିକିରି ରହୁଛେ। ଯେତେ ନଖ ମାରୁନ୍ କି ଯାଏଟା ବି କରୁନ୍, ବିଲକୁଲ ବି ସୂତା ଧରେଇ ନାଇଁ ହୁଏ। ଦେଖୁନ୍ ଭେରାଇଟି କେନ୍ତା ଲାଗୁଛେ। 8800। ତ ମାଫ କରବେ, ଭିଡ଼ିଓ ଅଲରେଡ଼ି ବହୁତ ଲମ୍ବ ହେଲାନ, ସେଥିଲାଗି ବୋଲି ଆମେ ଟିକେ ଫାଷ୍ଟ ଫରୱାର୍ଡରେ କଲେକ୍ସନ ଦେଖୁଛୁଁ। ଆପଣଙ୍କୁ ଫୁଲ୍ ଫୁଟୁ ମିଲବା, ଯେନ୍ ଶାଢ଼ୀ ଆପଣଙ୍କୁ ଭଲ ଲାଗୁଛେ ପଚରାବେ। ଯେନ୍ଟା ଟିକ୍ ମାରି କରି ପଠାବେ, ତାର ଫୁଲ୍ ଫଟୋଟା। ଫୁଲ୍ ଫଟୋଟା ଦିଆଯିବା, ନାଇଁ କେଁ? ବଢ଼ିଆ, ବଢ଼ିଆ। ଆରେ ୱାହ, ଇଟା କେନ୍ କିସମେ ଗୁଟେ ଗାର୍ ପଡ଼ଲା ଲେଖେ ସପ୍ଟା ପଡ଼ିଛେ, ଦେଖି ପାରୁଛନ୍। ଏଟା ବି ମିଲନ ଉପରେ ଆସବା। ଇଟା ବି ମିଲନ ଉପରେ, ନାଇଁ? 9000 ଟଙ୍କାରେ ଆସବା। 9000 ଟଙ୍କା। ଆପଣମାନେ ଧ୍ୟାନ ସେ ଦେଖୁନ୍, ଡିଜାଇନ କାଣା ରହୁଛେ ଆପଣମାନେ ଜାନି ପାରୁଥିବେ। ଦେଖୁନ୍ ଇ ଶାଢ଼ୀ, ୱାଓ। ଅରେଞ୍ଜ କଲରରେ ଅଛି। ସମ୍ବଲପୁର, ବରଗଡ଼, ବରପାଲି ସବୁଠାନେ କିନ୍ଦ୍ରି କିନ୍ଦ୍ରି ଭିଡ଼ିଓ ବନଉଛେ, ଲେକିନ୍ ଇନ୍ତା କଲେକ୍ସନ କାହିଁ ଦେଖି ନାଇଥିଲି। ଏଟା ବି 9000 ଟଙ୍କାରେ। 9000 ଟଙ୍କା। ଦେଖୁନ୍, ତ ଟାଇମ୍ ଆଉଟ୍ ହେଇ ଆସଲାନ, ଆପଣମାନେ ଅଧିକ ମାତ୍ରାରେ ଭିଜିଟ୍ କରୁନ୍ ଇ ସବୁ କଲେକ୍ସନ ପାଇବାର ଲାଗି। ଏଟା 7500। 7500 ଟଙ୍କା। ବଢ଼ିଆ, ଦେଖି ପାରୁଛନ୍ ଭେରାଇଟି କେତେ ସୁନ୍ଦର ହେଇଛେ। ଦେଖୁନ୍, ପୁରାପୁରି ବାଛଲା କଲେକ୍ସନରେ ଦେଖୁଛନ୍। ଏଟା ବ୍ଲାଉଜ ପିସ୍‌ରେ ୱାର୍କ ବାହାରବା। ବ୍ଲାଉଜ ପିସ୍‌ରେ ୱାର୍କ ବାହାରିବା। ଦେଖୁନ୍, କେତେ ଉଷାର ଉଷାର ଧଡ଼ି ରହୁଛେ। ଏଟା ବ୍ଲାଉଜ ପିସ୍‌ରେ ୱାର୍କ ଅଛି। ଦେଖୁନ୍, ପୁରା ଦିହିରେ ଯେନ୍ତା କାମ, ଆଉ ବ୍ଲାଉଜ ପିସ୍‌ରେ ବି ହେନ୍ତି କାମ ରହୁଛେ। ତ ବଢ଼ିଆ ଲାଗଲା, ଆପଣମାନେ ଶାଢ଼ୀକେ ପୁରା ଡିଟେଲ ଭାବେ ଦେଖି ସାରିଛନ୍। ନାନୀ, ଇଟା କେତେରେ ଛାଡ଼ବେ ଇଟା? ଏଟା 9000 ଟଙ୍କା। 9000 ଟଙ୍କା, ନାଇଁ କେଁ? ଠିକ୍, ଇଟା ଆମକୁ 9000 ଟଙ୍କା ଲାଗ୍ବା। ତ ଆଉ କିଛି କଲେକ୍ସନ ରହେଲା, ଆମେ ସବୁ କଭର କଲା ପରେ ନାନୀ ଠାନୁ ବିଦା ନେମା। ଆପଣମାନେ ବହୁତ ମାତ୍ରାରେ ଭିଜିଟ କରବେ, ଭୁଲବେ ନାଇଁ। ଆଡ୍ରେସ ମୁଇଁ ମେନସନ କରି ଦେଇଛେଁ। ଏଥିରେ ବି ବ୍ଲାଉଜ ପିସ୍‌ରେ ୱାର୍କ ଅଛି। ଇଥି ବ୍ଲାଉଜ ପିସ୍‌ରେ ୱାର୍କ ରହେବା। ଦେଖୁନ୍, ଇ ସବୁ କଲେକ୍ସନ ସିଙ୍ଗଲ ସିଙ୍ଗଲ ଅଛେ। ଯିଏ ପହଲା ଫୋନ, ମେସେଜ, କଲ୍ କରବେ, ସିଏ ଲକି କଷ୍ଟମର ହେବେ, ସିଏ ହିଁ ପାଇ ପାରବେ। ଦେଖୁନ୍, ଇ ଭେରାଇଟି ଦେଖି ପାରୁଛନ୍, ପୁରାପୁରି ନୂଆ ଷ୍ଟାଇଲରେ ସପ୍ଟା ପଡ଼ିଛେ। ଦେଖୁନ୍, ଧଡ଼ି ବାନ୍ଧ, ବଡି ବାନ୍ଧ ତ ପୁରା ଏକ ନମ୍ବର ହେଇଛେ, ଆଞ୍ଚଲ ବାନ୍ଧ ତ ଆର୍ ଏକ ନମ୍ବର ହେଇଛେ। ଦେଖୁନ୍, ଇଟା ସବୁ ରଜାଡ଼ି ହାତୀ ମାନେ। ଏଟା 8500। 8500 ଟଙ୍କା। ଦେଖଲେ, ଦେଖୁନ୍ ଇ ଶାଢ଼ୀ, ୱାଓ। ସବୁ ଶାଢ଼ୀ ନୁ ଇ ଶାଢ଼ୀ ପୁରାପୁରି ହଟକେ ଅଛେ। ଦେଖୁନ୍। ଏଟା ଡବଲ ସପ୍ଟାରେ ଆସେ। ଡବଲ ସପ୍ଟା ନାଇଁ? ହଁ। ଯିଏ ବି ନେବାକେ ଚାହୁଁଛନ୍, ନେଇ ଯାଉନ୍। ଦେଖୁନ୍ ଆଞ୍ଚଲ। ପୁରା ଏକ ନମ୍ବର କଲେକ୍ସନଟେ ହେଇଛେ। ଦେଖୁନ୍, ଯିଏ ନେବେ, ପୁରା ଏକ ନମ୍ବର କଲେକ୍ସନ ପାଇବେ ଏଇଟା। ଏଟା ଲାଷ୍ଟ। ଲାଷ୍ଟ। ନାନୀ, ଇତାର ଦାମଟା କ୍ଲିୟର କରିଦେବେ। ଏଟା 8500 ଆସେ। 8500। ତ ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ। ବଢ଼ିଆ, ପୁରା ଡିଟେଲରେ ଦେଖାମି ନାନୀ, ପୁରା ଭିତର ବାହାର ପୁରା କାମ ଦେଖାମି ଭଲ ଭାବେ। ଦେଖୁନ୍ କଲେକ୍ସନ। ଆଚ୍ଛା, ଆଚ୍ଛା, ବଡି ସାଇଡଟା ଦେଖିଦେମା। ଆଉ ନାନୀ, 500 1000 ଶସ୍ତା ହିସାବେ ଦାମଟା ବତ, ଯେନ୍ତା ସାଙ୍ଗେ ସାଙ୍ଗେ ଇ ଶାଢ଼ୀଟା ଅର୍ଡର ହେଇପାରବା। 8500 ଆସେ। 8500। ହଁ, ଏଟା ଲାଷ୍ଟ, 12,000 ଆସବା। ଆଚ୍ଛା, ଏଇଟା ଗୋଟେ ରହିଯାଇଥିଲା। ହଁ। ଦେଖୁନ୍, 12,000 ଟଙ୍କାର ଗୋଟେ ମସ୍ତ କଲେକ୍ସନଟେ ରହିଯାଇଥିଲା। ଯାହା ହଉ, ଆମକୁ ଦେଖବାକେ ମିଲଲା। ଦେଖୁନ୍ ଭେରାଇଟି କି ଏନେ ନାଇଁ ଦେଖିଥିଲେ ଆମେ ଜାନି ନାଇଁ ପାରିଥିତା, ଇ କଲେକ୍ସନ ବି ନାନୀ କନେ ଅଛେ ବୋଲି। ଏଟା 12,000 ଟଙ୍କା। 12,000 ଟଙ୍କା। ତ ନାନୀ, ଏଟା ଫାଇନାଲ କି ଇଥୁ ଆଉ କିଛି କମ୍ ବେଶୀ ହେବା? ନାଇଁ, ଫାଇନାଲ। ଫାଇନାଲ ତ? ତ ନାନୀ, ଯାହା ଜଣାବାର କଥା ତ ଜଣେଇ ନେଇଛନ୍। ହଁ। ଆଉ କିଛି ଅସୁବିଧା ନାଇଁ, ବାଟ ଘାଟ ଆଡ୍ରେସ ବି ଦେଖେଇ ଦେଇଛେଁ। ହଁ। ରହିଲି, ଆପଣଙ୍କ ସହିତ ଆଉ ଗୋଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ହେବା। ଜୁହାର ନାନୀ। ଜୁହାର।